ହ୍ୟାଲୋ, ସବକେ ମୋର୍ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ ବନାମା ଏନ୍ତା କରି ରେଁସ୍ ଲଡୁ। ଆମେ ସବୁବେଲେ ରେଁସ୍ ଲଡୁ ସାଧା କରି ଆମେ ବନଉଛୁଁ। ଆମେ ଇଟା ଅଲଗା ପ୍ରକାରର ଆମେ ବନେଇ ଦେଖମା, ପୁରା ଅଲଗା ପ୍ରକାର ସ୍ୱାଦ ଲାଗ୍ବା। ଇଟା ମୁଇଁ କଢ଼େଇ ଗୁଟେ ମଡ଼ାଲି, ଆର୍ ରେଁସ୍ ଇଟା ମୁଇଁ 200 ଗ୍ରାମ ବାଗି ହେବା, ଘାଏକେ ମୁଇଁ ଇଟା ଭାଜି ଦଉଛେଁ। ଆମେ ଯେନ୍ଥି ଦରକାର ଆମେ ଲଗେଇ ପାରମା। ମୁଇଁ ହେଥିଲାଗି ଘାଏକେ ଇଟା ମୁଇଁ ଭାଜି ଦେଇଛେଁ ନ। ଆମେ ରେଁସ୍କେ ବେଶୀ ଭଜା ବି ନି କର୍ମା, ଆମେ ଚିଟ୍ ଚାଟ୍ କଲେ ତାପରେ ଆମେ ଏଟାକେ ଥଣ୍ଡା କରବା ଲାଗି ଥାଲି ଗୁଟେରେ ରୁକିଦେମା। ଯଦି ବେଶୀ ଭଜା ହେଲେ ପିତକୁରାଲା ବି ଲାଗ୍ସି। ଆମେ ଏଟା ସିରାବା ଲାଗି ଥାଲି ଗୁଟେରେ ରୁକିଦେମା। ମୁଇଁ ଏଟା ନେଇଛେଁ ଚନା, ମୁଗଫୁଲି ଆର୍ ରେଁସ୍ ଆର୍ ଭୁଜା ଟିକେ ନେଇଛେଁ ମୁଇଁ। ତାପରେ ଏଟା ମୁଇଁ ଚନାକେ ଥାଲି ଗୁଟେରେ ରୁକିଦେଲି ଆର୍ ତାର୍ ଛାଲିକେ ଟିକେ ମୁଇଁ ଛଡ଼େଇ ଦେଲି। ଆମେ କୁଲା ଗୁଟେରେ ନେଲେ ରୁକି କରି ବି ପାଛ୍ରି ଦେଲେ ବି ହେବା। ଏଟା ମୁଇଁ ହାତେ ଟିକେ ରେତି ଦଉଛେଁ, ତାର୍ ଛାଲି ଯେନ୍ତା ହିଟି ଯିବା। ତାପରେ ଏଟା ଏନ୍ତା ଯେନ୍ ଆମେ ପିଠା ଝାଡ଼ସୁଁ, ଛାନସୁଁ ଝରାରେ ଏଇଟା ମୁଇଁ ଟିକେ କେଲେଇ ଦଉଛେଁ। ତାପରେ ଟିକେ ଟିକେ ଗୁଟେ ଗୁଟେ ଯଦି ଛାଲି ଥିଲେ ବି କିଛି ନାଇଁ ଲାଗେ। ତାପରେ ଏଟା ମୁଇଁ ସବୁକେ ମିଶେଇକରି ଗ୍ରାଇଣ୍ଡିଙ୍ଗ କରି ଆନମି। ମୁଇଁ ଏଇଟା ସବୁ ସମାନ ସମାନ ବାଗି ନେଇଛେଁ, ରେଁସ୍ ଟିକେ କର ଖାଲି କମ୍ ନେଇଛେଁ। ମୁଇଁ ଟିକେ ବାଗି ଏଇଟା ତଥାପି ରେଁସ୍ ଟିକେ ବାଗି ରଖିଦେଇଛେଁ। ସବୁ ମିଶେଇକରି ଆମେ ଚିକନ୍ କରି ଗ୍ରାଇଣ୍ଡିଙ୍ଗ କରି ଆନମା। ତାପରେ ଏଟା ମୁଇଁ ଏତ୍କି ଚିକନ୍ କରିଛେଁ, ଟିକେ ଟିକେ ବାଗି ଦରଦରିଆ ରଖମା। ତାପରେ ଏଟା ମୁଇଁ କଢ଼େଇ ଗୁଟେ ମଡ଼ାଲି, ଆରୁ ଗୁର୍ ଇଟା ଗୁଟେ ଗିନା ବାଗି ନେଇଛେଁ। ତାପରେ ମୁଇଁ ପାଏନ୍ ଟିକେ ବାଗି ଦେଇଦେନି, ଗୁର୍ ଯେନ୍ତା ମେଲ୍ଟ ହେଇଯିବା। ଯଦି ପାଏନ୍ ଗୁର୍ ଥିବା ବେଲେ ପାଏନ୍ ଗୁର୍ ବି ଦେଇପାରବେ। ତାପରେ ମୁଇଁ ଗୁର୍ ଟିକେ କମ୍ ହେବା ବୋଲିକିରି ଆର୍ ଟିକେ ଗୁର୍ ଦେଇଦେନି। ଆମେ ଇଟା ଚାରି ଗିନା ମୁଇଁ ନେଇଛେଁ ଯେ, ହେଥିଲାଗି ଇଟା ଗୁଟେ ଗିନାର ଅଧିକା ଟିକେ ଦେଇଛେଁ। ଯଦି ତିନି ଗିନା ନେବେ ବେଲେ ଗୁଟେ ଗିନା ଗୁର୍ ଦେଲେ ବି ହେବା। ମୋଟେ ଚାରି ଗିନା ବାଗି ହେବା ସବୁ ଜିନିଷ୍ ହେଇକିରି। ତାପରେ ଆମେ ପାଏନ୍ ଟିକେରେ ଆମେ ପକେଇ ଦେଖମା। ଯଦି ଟିକେ ଢେଣା ବାଗି ହେଲାନ ବେଲେ ଆମେ ଜାନମା ଯେ ଆମର୍ ପାକ୍ ହେଇଯାଉଛେ ନ ବୋଲିକିରି। ଆମେ ପୁରା ଏନ୍ତା ଟିକେ ଢେଣା କରି ଦେଖମା। ଯଦି ଲେସା ବାଗି ଲମଲା ବାଗି ହେବା ବେଲେ ଆମେ ଜାନମା ଯେ ଆମର୍ ଲଡୁ ପାକ୍ ବାଗି ହେଇଗଲାନ। ଅତି ପୁରା ବି ନରମ୍ ବାଗି ନି ରଖମା କି ପୁରା ଟାଣ୍ ଯଦି ନି କର୍ମା। ତାପରେ ଏଟାକେ ମୁଇଁ ଗ୍ୟାସ୍କେ ଟିକେ ହେତ୍କି ବନ୍ଦ କରିଦେମି। ଆରୁ ଗୁଣ୍ଡ ଦେଇତେ ଯିମି ହେତ୍କି। ତାପରେ ମୁଇଁ ଏଟା ସେ ଯେନ୍ ଗ୍ରାଇଣ୍ଡିଙ୍ଗ କରି ଆନଲାଟେ ସବୁକେ ଦେଇ ଦଉଛେଁ, ଟିକେ ବାଗି ରଖି ଦେଖିଛେଁ। ଯଦି ବେଶୀ ଯଦି ହେଇଯିବା ବେଲେ ଫେର୍ ପୁରା ନାଇଁ ଲାଗଲେ, ହେଲେ ଟିକେ ବାଗି ରଖିଦେଇଛେଁ। ତାପରେ ଆମେ ମୁଇଁ ମିଶେଇ ତେଲ୍ କଲି, ଯେନ୍ତା ଗୁର୍ ସବୁଆଡ଼େ ମିଶିଯିବା। ଆମେ ସବୁବେଲେ ତ ରେଁସ୍ ଲଡୁ ଏନ୍ତା ଭୁଜା ଦେଇକରି ଆମେ ଲଡୁ ବନଉଛୁଁ କି ସାଧା ଆମେ ବନଉଛୁଁ। ଆମେ ଏନ୍ତା ଥରେ ଗ୍ରାଇଣ୍ଡିଙ୍ଗ କରିକରି ବନେଇ ଦେଖମା। ଆମେ ଚନା, ମୁଗଫୁଲି ଆର୍ ରେଁସ୍ର ବି ଆମେ ସବୁଥିର ସ୍ୱାଦ୍ ବି ପାଏମା। ତାପରେ ଏଟା ମୁଇଁ ଆର୍ ଟିକେ ବାଗି ଦେଇଦେନି, ତଥାପି ଲାଗ୍ବା ବୋଲିକିରି। ଆର୍ ଏଟାକେ ଆମେ ଭଲ୍ କରି ମିଶାମା। ଆମେ ଏନ୍ତା କରି ବନାଲେ ଆମର୍ ଗୁର୍ ବି ଟିକେ ବେଶୀ କମ୍ ଟିକେ ହେଲେ ବି ଲାଗ୍ବା। ତାପରେ ଏଟା ମୁଇଁ ଭଲ୍ କରି ମିଶେଇଦେଲି। ଆମେ ଏଟାକେ ଉଷୁମ୍ ଉଷୁମ୍ ଥେଇକରି ଏକା ଲଡୁ ବନାମା। ଏନ୍ତା ଲଡୁ ଛୁଆମାନେ ବି ଆରାମସେ ଖେଇ ପାରବେ। ତାପରେ ଏଟା ମୁଇଁ ରେଁସ୍ ଟିକେ ଗୁଟେ ପ୍ଲେଟ୍ରେ ନେଇଛେଁ। ଲଡୁ ବନେଇ ସାରିଲା ପରେ ଏନ୍ତା ରେଁସ୍ରେ ଟିକେ ଟିକେ ଉପରେ ଉପରେ ଦେଇଦେମି। ଯାହାର ପସନ୍ଦ ହିସାବେ କରିପାରବେ। ଟିକେ ଭଲ୍ ଦିଶବା ବୋଲିକିରି ମୁଇଁ ଏଇଟା ଲଡୁକେ ଟିକେ ଏନ୍ତା ଘୁଲେଇ ଦେଲି। ଆମେ ଉଷୁମ୍ ଉଷୁମ୍ ଥେଇକରି ଏକା ବନାମା। ହେଲେ ପଛେକା ଯଦି ସିରିଯିବା ବୋଲେ ଟାଣ୍ ବି ହେଇଯିବା। ଏନ୍ତା କରି ଆମେ ବନେଇ କରି ଆମେ 15 ଦିନ କି 20 ଦିନ ବି ରଖିକରି ଆମେ ଖେଇ ପାରମା। ଆମର୍ ଲଡୁ ବନାବାର୍ ଲାଗି ବି ବେଶୀ ବେଲ୍ ବି ନି ଲାଗେ, ଆରୁ କମ୍ ଗୁର୍ରେ ବି ହେଇପାରବା ଏନ୍ତା କରି ବନାଲେ। ତାପରେ ମୁଇଁ ଏଇଟା ଅଧା ସାଧାଟା ବି ଏନ୍ତା ବନେଇ ଦେଖୁଛେଁ। ଯଦି ଥଣ୍ଡା ଯଦି ହେଇଯିବା ବେଲେ ଫେର୍ ଟିକେ ଉଷୁମ୍ କରିଦେବେ, କଢ଼େଇକେ ଟିକେ ମଡ଼େଇ ଦେବେ ଗ୍ୟାସ୍ରେ ଆରୁ ଉଷୁମ୍ କରିଦେବେ ଆରୁ ତାପରେ ଫେର୍ ବନେଇତେ ଯିବେ। ଆମେ ଏନ୍ତା କରି ଲଡୁ ମକର ସଂକ୍ରାନ୍ତି ଲାଗି ବି ବନେଇ ପାରମା। ଯେନ୍ ଯଦି ମକର ସଂକ୍ରାନ୍ତି ଲାଗି ବନାବେ ବେଲେ ଭୁଜା ବି ନି ଦେବେନ, ସାଧା ଚନା, ମୁଗଫୁଲି ଆର୍ ରାଏସ୍ ଦେଇକରି ବନାବେ। ଆମେ ଇଟା ପୁଷ୍ପନି ଲାଗି ମୁଇଁ ବନଉଛେଁ, ହେଥିର୍ଲାଗି ଭୁଜା ଟିକେ ଦେଇ ଦଉଛେଁ। ଯେତେ ଅଛେ ଯେ ମୁଇଁ ଇଟା ଏନ୍ତା କରି ବନେଇଦେଲିନ। ଦେଖୁନ୍, କେତେ ପୁରା ହେଇଯାଇଛେ ଲଡୁ, ଆର୍ କେନ୍ତା ପୁରା ବଢ଼ିଆ ହେଇଛେ। ତାପରେ ଇଟା ମୁଇଁ ଦେଖୁନ୍, କେନ୍ତା ପୁରା ଆମର୍ ଲଡୁ ମାନେ ଚିକନ୍ ଚିକନ୍ ହେଇଛେ, ଆର୍ ରାଏସ୍ ଦଲାଟା ବି କେନ୍ତା ସୁନ୍ଦର ଦିଶୁଛେ। ତାପରେ ଇଟା ମୁଇଁ ଗୁଟେ ଫାଲ୍ କରି କରି ଦେଖେଇ ଦଉଛେ। ଦେଖୁନ୍, କେନ୍ତା ପୁରା ଫାଲ୍ ବି ହେଇଯାଉଛେ, ନରମ୍ ହେଇଛେ। କେନ୍ତା ହେଇଛେ ଯେ ବନାବେ ପ୍ଲିଜ୍ କହେବେ, ଆର୍ ଭଲ୍ ଲାଗଲେ ଲାଇକ୍, ସେୟାର୍ ଆର୍ କମେଣ୍ଟ କରବେ। ସବକେ ମୋର୍ ଜୁହାର୍, ଜୟ ଜଗନ୍ନାଥ, ଜୟ ମା ସମଲେଇ।